ବିସ୍ଥାପନ, ଗଅଁତିଆର ବାକସ୍ତି ସମକର ନିଘା। ଗଅଁତିଆ ବାକସ୍ତି ସମକର ନିଘା, ଭାଜୁର କୁଟୁକ କେତେ କଥା ଚାଲିଛେ। ହେତାର ଭିତରେ କାଣା ଅଛେ ବୋଲି, ହେତାର ଭିତରେ କାଣା ଅଛେ ବୋଲି ଗଅଁତିଆର ଆଁଖ୍ ମୁଜବାର ଆଘନୁ ସଭେ ଭାବୁଛନ୍ ଗୁମର ଯାଉ ବୋଲି। ଗଅଁତିଆ ଖଟେ ପଡ଼ିଛେ, ତାର ଖଟ୍ ତଲେ ଗୁଟେ ବାକସଟେ ଅଛେ। କେଭେ ସାହସ ନାଇଁ କରି ସେ ବାକସ୍ତି କାଣା ଅଛେ ଜାନବାର୍ ଲାଗି। କିନ୍ତୁ ସମସ୍ତେ ଭାବୁଛନ୍ ସେ ବାକସ୍ତି କାଣା ରଖିଛେ ଯେ ଗଅଁତିଆ କାହାକେ ଯାଇ ନାଇଁ ଦେବା, ଛୁଇଁ ନାଇଁ ଦେବା। ବୋଲେ ସେ ମରବାର ଆଗରୁ ଗୁମରଟା ଖୁଲି ଯାଏତା ବୋଲେ ଯଦି ଧନ ସମ୍ପତ୍ତି କାଣା ଥିତା ହେଲେ ଭାଗ ଟିକେ ପାଇଯାଏତୁ, ଏନ୍ତା ଗୁଟେ ଆଶାଟେ ରଖିକିରି ଇ କବିତା ମାନେ ସମସ୍ତେ ଭାବୁଛନ୍। ଖଟ୍ ତଲେ ଯତନ କରି ରହିଛେ ହେ ବାକସ ବିସ୍ଥାପନ ବେଲୁ। ଖଟ୍ ତଲେ ଯତନ କରି ରହିଛେ ହେ ବାକସ ବିସ୍ଥାପନ ବେଲୁ, କେଭେ କିଏ ନାଇଁ ଦେଖି, ତାର ପାଖକେ ନାଇଁ ଯାଇ କେନ୍ କାଲୁ। ପୋ ଝି ବହ ନିଘା ରଖିଛନ୍, ପୋ ଝି ବହ ନିଘା ରଖିଛନ୍, ହେ ବନ୍ଦ ବାକସ ଦିନେ ଖୁଲୁ। କିଏ କହୁଛେ ଗଅଁତିଆ ନିଶ୍ଚେ ଛଞ୍ଚି କରି ରଖିଛେ ହେଥି ଧନ ସମ୍ପତ୍ତି ବୋଲି। ଆଁଖଲ୍ ଦାହର ବୋହି ଯାଉଛେ ସମିଆ ସାଙ୍ଗେ ତାଲ ମାନ ଧରି, ପାନି ଭରି ଗଲାନ ବାବୁ ଜଲଦି ଆ। ଏଟା ଗଅଁତିଆ ସ୍ୱର କରୁଛେ ତାର କଥାକେ। ଆଁଖଲ୍ ଧାର ବୋହି ଯାଉଛେ ସମିଆ ସାଙ୍ଗେ ତାଲ ମାନ ଧରି, ପାନି ଭରି ଗଲାନ ବାବୁ ଜଲଦି ଆ। ଶୁଭୁଛେ ଇହାଦେନ୍ ବିଲ୍ ସବୁ ଗଲାନ ସରି। ମା ଡାକୁଛେ, ଇଆଡ଼େ ମା ମାଏଟ୍ ଡାକୁଛେ। ମା ଡାକୁଛେ ଗଅଁତିଆକେ କି ତୁଇ ପଲେଇ ଆ, ମା ମାଏଟ୍ ଡାକୁଛେ, ତୁଇ ମତେ ଛାଡ଼ିକିରି ନାଇଁ ଯା। ମା ଡାକୁଛେ, ମା ମାଏଟ୍ ଡାକୁଛେ, କାହାର କଥା ଶୁନବା ସେ ଜୁଆନ, ସରକାର ବାହାଦୁର ଭିଲ୍ ଗଲା ଅମରି। ସପନକେ ଲଦି କରି ପିଠି ଆସିଥିଲା ସେ। ସପନକେ ଲଦି କରି ପିଠି ଆସିଥିଲା ସେ, ସାଙ୍ଗ ସରତା କକା ବଡ଼ି କେତନି କେତେ ଲେତା ଗୁତା ଭାବକେ ମହାନଦୀର ପାଏନ୍ ଥି ଉହଲେଇ କରି, ମହାନଦୀର ପାଏନ୍ ଥି ଉହଲେଇ କରି ସବୁ ଛିନଛତର ହେଇଥିଲା। ଶେଷେ କାଣା ଆନିଥିଲା ଯେ, ଶେଷେ କାଣା ସମ୍ପତ୍ତି ଆନିଥିଲା ଯେ, ହେ ବାକସ୍ତି ଯତ୍ନେ ରଖିଥିଲା ଭରି, ଯତ୍ନେ ରଖିଥିଲା ଭରି। ଶେଷକେ ଖୁଲ୍ଲା ସେ ବାକସ, ଶେଷକେ ଖୁଲ୍ଲା ସେ ବାକସ, ମହାଜନ ଆଁଖିଥି ସତେ ଯେନ୍ତା ଜୀବନ ଫେରି ଆସଲା। ଶେଷକେ ଖୁଲ୍ଲା ସେ ବାକସ, ମହାଜନ ଆଁଖିଥି ସତେ ଯେନ୍ତା ଜୀବନ ଫେରି ଆସଲା, ଚମକି ଗଲେ ସଭେ। ମହାଜନ ତ ତାର ଜୀବନ ପାଏଲା, କିନ୍ତୁ ବାକି ସବୁ ଚମକି ଗଲେ। ପୋ ଝି ହେଲେ ଆପରି ଚିପରି, ସମକର ମନେ ଗୁଟେ ପ୍ରଶ୍ନ, ଗଅଁତିଆ କାଏଁ ଯେ ରଖିଛେ ଇ ମାଏଟ୍ ଢେଣେକେ ଏତେ ଯତନ କରି, ଗଅଁତିଆ କାଏଁ ଯେ ରଖିଛେ ଇ ମାଏଟ୍ ଢେଣେକେ ଏତେ ଯତନ କରି? ଗଅଁତିଆ କହୁଛେ, ଏ ବାବୁ, ଇଟା ଖାଲି ମାଏଟ୍ ନୁହେଁସେ। ଏ ବାବୁ, ଇଟା ଖାଲି ମାଏଟ୍ ନୁହେଁସେ, ଜୀବନ ଭିତରେ ମୋର୍ ଜନମ ଭୂଇଁକେ ନାଇଁ ପାରଲି ଫିରି, ସବୁ ସରଗ ସୁଖ ପାଇଯିମି, ସବୁ ସରଗ ସୁଖ ପାଇଯିମି, ମୋର୍ କପାଲେ ମା ମାଟିକେ ଟିକେ ଦିଅ ଲେପି। କହରି ଉଠିଥିଲା ସବକର୍ ମନ୍, କହରି ଉଠିଥିଲା ସବକର୍ ମନ୍, ମାଟି କପାଲେ ଲେପା ହେଲା, ତାର୍ ଉତରୁ ସତ୍‌କେ ସତ୍ ସବୁ ସରିଗଲା। ଗୁଟେ ବିସ୍ଥାପନ ଗାଥା ହେନୁ ସରିଗଲା, ଗୁଟେ ବିସ୍ଥାପନର ଗାଥା ହେନୁ ସରିଗଲା। ମୋର୍ ବାପା।